ପାଣିନି ପ୍ରାଜ୍ଞ ନେଟୱାର୍କ, ପାଣିନି ପ୍ରାଜ୍ଞ ନେଟୱାର୍କ। ଆଚ୍ଛା, ପଶ୍ଚିମ ଓଡ଼ିଶାର କେନ୍ ମନ୍ଦିର ନେ ହଁ। ଅବିହାରୀ ମାନେ ପୂଜାରୀ ହିସାବରେ ପୂଜା କରସନ୍? ରିମା ଲୁହା ଆସିଛନ୍ ମାନେସର ସମ୍ବଲପୁରରୁ। ତ ରିମା। ହଁ? ତୋର୍ ଲାଗି ମୁଇଁ ଗାଡ଼ମି ଘୁମା। ହଁ ବଏଲେ ସିନେମା ଯିମା, ଆର୍ ସିନେମାନୁ ନେକେ ଧୁମଟେ ଖାଏମା ଚନା, ବୁଝଲୁ? ପଦମପୁର ତ ଇନୁ ନାଇନ ରେ ନନି, କେତନି କେତନି ବାଟ। ହଁ। ଦେଖେଇ ଦେମି ତୋତେ ରିମା ପଦମପୁରର ନାଟ। ବାଗୋ। ରାଧା କୃଷ୍ଣ ରୋଲ ଦେଖିକରି ଉସତ ହେବୁ କେତେ। ହଁ। ଇ ତ, ଇ କଥାକେ ସୋର କରି ନେକେ ଯୁଗେଶ ଦା ଘରକୁ ଆର୍ ସାର୍କୁ ଘେ ମୁଡ଼ିଆଟେ ମାରିଦିଅ। ସାର୍, ଇଟା ବି ଆମର୍ ଗାଁ ପାଖର୍। କେତେଟେ ଗାଁ ପାଖର୍ ରଖିଛୁ ଯେ ବୁଆ? ମତେ ଯାହା ଲାଗୁଛେ କି ନାଇଁ, ଗାଁ ପାଖର୍ ତ ନାଇଁ ଜାନି, ଲେକିନ୍ ଘରର୍ ସିଓର ହେଇଥିମି ମୁଇଁ। ଏ ରେ ବାବୁ, ଦେଖ। ଆଏ କି ନି କହ, ମୁଇଁ ଠକୁଛେ ବେଲେ କହ, କେତେ ଲୋକ ଗାଁ ପାଖର୍ ବଏଲେ ନ ଯେ ହିସାବ ନାଇଁ ନ। ହଁ। ନା, ଟିଙ୍କୁ ଭାଇ। ହଁ ଦାଦା। ଇଟା ତମେ ଏଟା ଘରେ ଘରେ ପ୍ରୋଗ୍ରାମ କରୁଛ ବୋଲେ ଆମକୁ କାହିଁ ଡାକିଛ ବୋଲି? ତମର ଗାଁ ଥି କରି ପକେଇ ତ ଆରାମ ସେ ବଢିଆ ହେଇଯିତା। ଆକ୍ଚୁଆଲି ଦାଦା, ଆମର୍ ଗାଁ କେ ଆକ୍ଚୁଆଲି ଟିକେ ବସ୍ ବୁସା ନାଇଁ ଯିବାର ତ, ଟିକେ ସୁବିଧା ନାଇନ ଗମନା ଗମନର। ଆଚ୍ଛା, ବେଲେ ଆଚ୍ଛା। ପାନ୍ଥ ନିବାସ ନୁ କରୁଛେ ନା, ସଭେ ଆସି ପାରବେ ବୋଲି ଭାବୁଥିଲୁ, ନାହେଲେ ମାନେସର ଛକେ ଭାବୁଥିଲୁ ଆମେ କରମୁ। ତ ରିମା। ହଁ। ମୋର ଆଡୁ ଗୁଟେ କ୍ୱେଶ୍ଚନ, ନର୍ମାଲ କ୍ୱେଶ୍ଚନ। ଆମର ପଶ୍ଚିମ ଓଡ଼ିଶାର ଦୁଇ ଜଣ କଳାକାର, ଯେନ୍ କଳାକାର ମାନେ କି ପୂର୍ବ ଓଡ଼ିଶାରେ ଯେନ୍ ତରଙ୍ଗ ଚ୍ୟାନେଲ ଅଛେ, ସେ ତରଙ୍ଗ ଚ୍ୟାନେଲରେ କମେଡି ଦରବାର ଆଉ ରଙ୍ଗ ତରଙ୍ଗ ଦୁଇଟା ଶୋରେ କମେଡି କରିକରି ସାରା ଓଡ଼ିଶାରେ ନାଁ କରିଥିଲେ, ସେ ଦୁଇ ଜଣ କଳାକାରର ନାଁ କାଣା? ତରଙ୍ଗରେ? ତରଙ୍ଗରେ ଗୋଟେ କମେଡି ଦରବାର ଆସୁଥିଲା, ରିଆଲିଟି ଶୋ। କମେଡି ଦରବାର ଆଉ ଗୋଟେ ଶୋ ରଙ୍ଗ ତରଙ୍ଗ, ଯୁଡ଼େ ଶୋ କରାହଉଥିଲା, ସେଟା ସମ୍ବଲପୁରୀରେ କରାହଉଥିଲା। ଆମର ପଶ୍ଚିମ ଓଡ଼ିଶାର ଦୁଇ ଜଣ କଳାକାର ସେମାନେ ଯାଇକିରି କରୁଥିଲେ, ତାଙ୍କର ନାଁଟା କାଣା? ନାଇଁ ଜାନି। ନାଇଁ ଜାନି? ହିଣ୍ଟସ ଦେବି? ହଁ। ସେ ଏବେ ବହୁତ ନା, ଘରେ ଘରେ ପରିଚିତ, ବହୁତ ପସନ୍ଦ କରସନ୍, ଭାଇରାଲ ପୁରା ମାନେ କମେଡିଆନ ଆଏ। ଯୋଗେଶ ଜୋଜୋ। ହଁ, ହେଟା ଖାଲି କହିଦେଲେ ହେବା, ଜାନିଛ କି ନାଇଁ? ତାକର ସାଙ୍ଗେ ଆର୍ କିଏ ଗୋଟେ ଆକ୍ଟିଂ କରୁଥିବେ କହ। ତାଙ୍କର ସାଙ୍ଗେ ଆଉ ଜଣେ ଥିଲେ। ଆଉ ଜଣେ କିଏ? ନାଇଁ ଜାନି। ଆଚ୍ଛା, ତାର ସେ କମେଡି ମାନ ପଛେ ସିଡିରେ ବି ଆସଲା, ଏବେ ୟୁଟ୍ୟୁବରେ ବି ଅଛେ ବହୁତ କମେଡି। ରଙ୍ଗ ତରଙ୍ଗରେ ଯେନ୍ଟା କରା ହେଇଥିଲା ଆର୍ କମେଡି ଦରବାରରେ, ସେଥିରୁ ବହୁତ ମାନେ କମେଡି, ଯୋଗେଶର ପହଲା ପହଲା କମେଡି ମାନ ସବୁ ଦେଖିଛ? ହଁ। ସେ କାର ସାଙ୍ଗେ କରୁଥିଲେ? ତାର ଜୁଡି ଗୋଟେ ଥିଲା, ମାନେ ମ୍ୟାକ୍ସିମମ୍ ତାର ସାଙ୍ଗେ ହିଁ ଆସୁଥିଲା କମେଡି ପହଲା ପହଲା, ଯେତେବେଳେ ତାର କ୍ୟାରିୟର ଷ୍ଟାର୍ଟ ହଉଥିଲା। କମେଡି ଦରବାର ବି ସାଙ୍ଗେ କରାହେଇଥିଲା, ରଙ୍ଗ ତରଙ୍ଗ ବି ସେଇ ସାଙ୍ଗେ ହିଁ କରିଥିଲେ। ତାରପରେ ହିଁ କମେଡି ମାନ ବି ଆଇଲା। ମୋର ସାଙ୍ଗେ ଜଣେ କଳାକାର ଥିଲେ, ସେ ମାନେ ଜଣେ ନିର୍ଦ୍ଦେଶକ, ପ୍ରଯୋଜକ ବି ଆନ୍, ସେ କହିଥିଲେ। ନାଇଁ ଜାନି। ନାଇଁ ଜାନି। ମୁଡ ମୁଡା ପିଟି ଦିଅ ରେ ମା। ସେ କେହି ନୁହନ୍। ଇନେ, ଆଚ୍ଛା, ଆର୍ ଗୁଟେ ହିଣ୍ଟ ଦଉଛୁ। ଇନେ ଅଛନ୍, ଇନେ ଅଛନ୍। ସାର୍, ଆପଣ? ହଁ, ସବୁ ତ ଆମେ କହିଦେମୁ, ଆର୍ ତମେ କାଣା କହବ? ଡାଇରେକ୍ଟ ଆଧାର କାର୍ଡ ଦେଇଦେମି। ଆଧାର କାର୍ଡ ବି ଦେମୁ। ଏ ମହା ମୁସ୍କିଲ। ରଙ୍ଗ ତରଙ୍ଗ ଆର୍ କମେଡି ଦରବାର ଫାଷ୍ଟ ପଶ୍ଚିମ ଓଡ଼ିଶା ଆର୍ଟିଷ୍ଟ। ରିମା, ତୁମେ ମ୍ୟାରେଜ କରିଛ? ନାଇଁ। ଅବିହାରୀ ଅଛ ତା ମାନେ? ହଁ। ଆଚ୍ଛା। ବୋଇଲେ କାଣା ତମକୁ ଦେଖିକିରି ବିହା ହେଲା ଲେଖାନ୍ ଲାଗଲା କାଁ? ନାଇଁ, ଆଜିକାଲି ଜଣା ନାଇଁ ପଡବା ନା, କିଏ ମ୍ୟାରେଡ, କିଏ ଅନମ୍ୟାରେଡ। ଏ, ସିନ୍ଦୁରଟା ନାଇଁ ଲଗେଇ ନା ମଝିରେ। ନାଇଁ, ବିହା ନାଇଁ ହୁଅ ନା? ଓ, ବିହା ହେଲାଟା ବି ତ ସିନ୍ଦୁର ନାଇଁ ଲଗାବା ନାଇଁ କାଁ? ମୁଇଁ ଆଗରୁ କନଫ୍ୟୁଜ ଥିଲି, ସତେ ତୁମେ ବିହା ହେଲ ନା ବୋଲି, ସିରିୟସଲି। ହଁ, ଏତ୍କି ଦିନ ହେଲା ନା ତ ଲାଇନ ନାଇଁ ମାରତି। ଆଚ୍ଛା, ପଶ୍ଚିମ ଓଡ଼ିଶାର କେନ୍ ମନ୍ଦିର ନେ ହଁ। ଅବିହାରୀ ମାନେ ପୂଜାରୀ ହିସାବରେ ପୂଜା କରସନ୍? ମାନେ କୁଆଁରା ପିଲାମାନେ ମାନେ ପୂଜା କରସନ୍, ଅବିହାରୀ ପୂଜାରୀ। ପଶ୍ଚିମ ଓଡ଼ିଶାର ଏନ୍ତା ଗୁଟେ ମନ୍ଦିର ଅଛେ, ସେ ମନ୍ଦିରରେ ବିହା ହେଇଥିଲେ ପୂଜାରୀ ହିସାବରେ ପୂଜା ନାଇଁ କରିପାରନ୍। ହଁ। ନାଇଁ ବିହା ହେଇଥିବା ବଏଲେ ସେ ପୂଜାରୀ ହିସାବରେ ପୂଜା କରିପାରବା। କେନ୍ ମନ୍ଦିର? ପଶ୍ଚିମ ଓଡ଼ିଶାରେ ଗୁଟେ ମନ୍ଦିର ଅଛେ, ଅଲଗା ସବୁ ମନ୍ଦିରରେ ବିହା ହେଲା ଲୋକ ପୂଜାରୀ ହେଇକିରି ପୂଜା କରିଦେବା। ସେ ଗୁଟେ ମନ୍ଦିରର ସେଟା ନିୟମ ଆଏ। ନାଇଁ ଜାନି। ଆଡ଼େ ହିଣ୍ଟସ ଦେଇ ଦଉଛେଁ, ବରଗଡ଼ ଆଡ଼େ ଅଛେ। ନାଁଟା ନାଇଁ ଜାନି ନା। ନାଁଟା ନାଇଁ ଜାନି ବୋଲେ କାଣା ସେ ଜାନିଛ? ପଦମପୁରରେ ଅଛେ। ନାଇଁ ଜାନି। ଓ, ନାଇଁ, ସେ ମନ୍ଦିର ନାଁ ହଉଛେ ନାଇଁ ଜାନି। ନାଇଁ କାଁ? କାଣା ଆନ୍ସର କହିଦିଅ। ନୃସିଂହନାଥ ମନ୍ଦିର, ବାଇକମାଲ, ପଦମପୁର। ଏଟା ଜାନିଥାଉନ୍, ଆମେ ଦର୍ଶକ ମାନଙ୍କୁ ବି କହେମୁ, ନରସିଂହନାଥ ମନ୍ଦିରରେ କୌଣସି ବିହା ହେଲା ପୂଜାରୀ ସେନେ ପୂଜା କରି ନାଇଁ ପାରନ୍। ଯେ ଅବିହାରୀ ଥିବା ସେ ହିଁ ସେ ମାନେ ପୂଜା କରି ପାରବା। ଓକେ? ବଢ଼ିଆ। କ୍ୱେଶ୍ଚନ ମୋରଟା, ତାପରେ ଯିମା ସେନ୍ତାଟା? ହଁ। ହାଁ? ହଁ। କେନ୍ତାଟା ଯିମା କହ? ଯେନ୍ତା ବଲବ ସେନ୍ତାଟା ଯିମା। ହଁ, ଆପଣ ଯେନ୍ତା ଯିବେ, ମୁଇଁ ବି ହେନ୍ତା ହିଁ ଯିମି। ଆଚ୍ଛା। ହଁ। ଓ, ମଲା ରେ ବା, ମୁଇଁ ତ ଇଧରେ ଇଏ ହେଇଗଲା ନ ଫେର। ହାଁ? ଆରେ ଭେଡ଼ିଆ ଫୁଲ ଫୁଟିଛେ, ସେ ତ ମୁଡ଼ିଆ। ଆରେ ଭେଡ଼ିଆ ଫୁଲ ଫୁଟିଛେ, ସେ ତ ମୁଡ଼ିଆ। ମୁଡ଼ିଆ ମାରଲା ଲାଖେନ୍ ଫୁଲ ଫୁଟିଛେ, ଆରେ ଭେଡ଼ିଆ ଫୁଲ ଫୁଟିଛେ, ସେ ତ ମୁଡ଼ିଆ। ଝାଞ୍ଜି ଅଛେ, ମଞ୍ଜି ନାଇଁ। କାଣା? ଝାଞ୍ଜି ଅଛେ, ମଞ୍ଜି ନାଇଁ ନ। ହେଲା? ଘିଚି ରୁଇଲେ ହୁଏ ନାଇଁ। ଘିଚିକିରି ରୁଇଲେ ସେଟା ନାଇଁ ହୁଏ। କାଣା ସେଟା? ଆରେ ଭେଡ଼ିଆ, ବୁଝ, ହେ କ୍ୱେଶ୍ଚନ ଭିତରେ ଆନ୍ସର ଅଛେ। ଫୁଲ ଫୁଟିଛେ, ସେ ତ ମୁଡ଼ିଆ, ମୁଡ଼ିଆ ମାରିକିରି ଫୁଲ ଫୁଟିଛେ। ଓକେ? ଆରେ ଭେଡ଼ିଆ, ଫୁଲ ଫୁଟିଛେ, ସେ ତ ମୁଡ଼ିଆ। ଝାଞ୍ଜି ଅଛେ, ମଞ୍ଜି ନାଇଁ ନ ତା। ଝାଞ୍ଜି ଅଛେ, ମଞ୍ଜି ନାଇଁ। ଘିଚି ରୁଇଲେ ଦିଏ ନାହିଁ କି ହଏ ନାହିଁ। ଘିଚିକିରି ରୁଇବ ବୋଲେ ଆର୍ ତାର ନାଇଁ ହୁଏ, ଆଉ ଜନମ ନାଇଁ। ହେ କ୍ୱେଶ୍ଚନ ଭିତରେ ହିଁ ଆନ୍ସର ଅଛେ। ଆରେ ଭେଡ଼ିଆ, ଫୁଲ ଫୁଟିଛେ, ଫୁଲ ଫୁଟିଛେ, ସେ ତ ମୁଡ଼ିଆ। ହେଲା? ଦିମାଗ ଲଗ। ଝାଞ୍ଜି ଅଛେ, ମଞ୍ଜି ନାଇଁ। ଝାଞ୍ଜି ଅଛେ, ମଞ୍ଜି ନାଇଁ, ଘିଚି ରୁଇଲେ ହୁଏ ନା। ମାନେ ଯାହାର ବୁଦ୍ଧି ଥିସି ସେ। ଇଟା ଗୁଟେ ଜିନିଷଟେ, ମୁଇଁ ବାରମ୍ବାର କହୁଛେ ନା, ବଖାନି ବଖାନି ନିଏ। ଇଟା ଗୁଟେ ଜିନିଷଟାକେ କହେସନ୍, ସେ ଜିନିଷଟା କାଣା? ବର୍ଷା ଦିନେ ହେସି। ବର୍ଷା ଦିନେ ହେସି। ହଁ। ଛତି। ହଁ, ପରଫେକ୍ଟ। ଆର୍ ଦିମାଗ ଲଗ, ଏ କ୍ୱେଶ୍ଚନ ଭିତରେ ହିଁ ଆନ୍ସର ଅଛେ। ଆମେ ହିଣ୍ଟସ ଦେଲେ ଯାଇ, କହି ଦେଲେ ଯାଇ ହେସି ବୋଲେ ଇଟା ତ ମହା ମୁସ୍କିଲ ଟେନସନ। ଓକେ। ନାଇଁ ଆସେ ନା, ସାର୍। ଓକେ, ଠିକ ଅଛେ। ଆମେ ଇନେ ତ ଦେଖଲୁ ନ ବୁଆ, ଆକ୍ଟିଂ, ଡ୍ୟାନ୍ସିଂ, ସିଙ୍ଗିଂ କେତେ କାଣା ଅଛେ। ହଁ। ବୋଇଲେ ଆମେ ଗୀତ ଗୁତା ଭିତରେ ଶୁନି ଦେଲୁ ନ, ନଚା ନଚି ବି ଦେଖିଦେଲୁ, ଆକ୍ଟିଂ ଗୁଟେ ଦେଖମୁ, ହେଲା? ଠିକ ଅଛି। ବୋଇଲେ ଗୁଟେ ସିଚୁଏସନ ଆମର ଯୋଗେଶ ଦେବା, ତୁଇ ବୋଲ। ସାବିତ୍ରୀ ବ୍ରତ ଟାଇମରେ, ହଁ। ବ୍ରତ ବାନ୍ଧବାର ପୂର୍ବରୁ ମାନେ ସେ ତାକେ ଟାକିଛ, ସେ ନୁହେଁ ଆସେ। ହଁ। ପିଇକିରି କେନ୍ ଆଡ଼େ ପଡ଼ିଥିବା। ତ ଆସିଲେ ତମେ ଗୋଡ଼ ଧୋଇକିରି ପୂଜା କରବ। ତ ସେ ଆସଲା କେ ତୁମେ କେନ୍ତା ରିଆକ୍ଟ କରବ? ସିଚୁଏସନଟା ଇଏ କର କି ସେ ନୁହେଁ ଆସେ, ସେ ତାକେ ଗାଡ଼ସୁଆକେ ସମ୍ପୁଛ। ହଁ। ହଁ, କର। ଆର୍ ଗୁଟେ ମଜା। ଯୋଗେଶ କେ ମୁଇଁ ଟିକେ ମଚାନ ଉପରକେ ଡାକବି। ହଁ। ବୋଇଲେ ଆଉ ଟିକେ ରିଏଲ ଆକ୍ଟିଂ ହେବା, ସେ ଗୁଟେ ସିଚୁଏସନ ଗୁଟେ କ୍ରିଏଟ କଲା କି ନି। ବୋଇଲେ ଯୋଗେଶ ଯିବା, ସେ ଡେରିରେ ଆଇଛେ ଘଇତା ହେଇକିରି, ହଁ। ଆକ୍ଟିଂ ବି ପରେ କରିଛ, ବୋଇଲେ କେତେ ତମର କେମିଷ୍ଟ୍ରି ଅଛେ ଟିକେ ଦେଖମା ଟିକେ। ଠିକ ଅଛି, ଚାଲ। ହଁ। ଇଏ ବୁଆ ଗୋ, ମଦ ପିଇକିରି ଆଇବ କାଁ, ଆଇବାକୁ? ହାୟ କନିଆ କାଣା କହୁଛୁ ରେ? ମାଇପର ଗାଡ଼ସୁଆକେ ସୋଚ ନାଇଁ କହେ ମୁଇଁ, ହେଁ? ଆଜକା ସାବିତ୍ରୀ ବ୍ରତ ଆଏ, ଯେତେ ତାକେ ନାଇଁ ମାରେ ବୋଲେ ଏତେ ମତେ ମାର, ମାର, ମାର ବୋଲୁଛେ। ମାରି ଦେତି ଲାତେ ଯେ କିନି କେନ ପଡ଼ତୁ ଯେ କିଏ ଜାନିଛେ, ହେଁ? ଦେଖ ତ ଘା, ଭୁକେ ଉପାସେ ମୋର କାଣା ହେଇଗଲାନ? କେଭେ ତ ସମ୍ମାନ ଟିକେ ନାଇଁ ଦିଏଁ, ବାକି ଆଜକା ଦେମି ବୋଲୁଥିଲି ଯେ ଇଟା ବି ଡିଜର୍ଭ ନାଇଁ କରବାର୍। ମାଇପର ଗାଡ଼ସୁଆ, ହଁ, ଯେତେବେଲେ ଦେଖିଲେ ପି ମରୁଛେ ଖାଲି। ଏତେ କେତେ ହେଲେ ମାରବ ରେ? ହେଁ? ମରି ମୁରା ଯିବା ବେଲେ ଲାଷ୍ଟକେ ମୁଇଁ ସେ କିଛି ଶାଢ଼ୀ ଚୁଡ଼ି କିଛି ପିନ୍ଧି ନାଇଁ ପାରେ। ହଁ ବୋଲସି, ଜାନେ କହିଲେ ହଁ ବୋଲସି, ଦେଖ ତ ଘେ। ଇଟା ଦେଖୁଛ କେନ୍ତା ଦିଶୁଛି ଯେ, ହେଁ? ଦେଖୁଛ କେନ୍ତା ଦିଶୁଛି ଯେ? ଆଉ ଇତାର ମୁହଁ ଦେଖଲେ କି ନି ମୋର ମୁଡ ଖରାପ ହେଇଯାସି ପୁରା। କେନ୍ ଲଗନେ ବିହା ବୁହି ହେଲି ଯେ କି ନି, ଛି, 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 ମୋର ଭାଗ୍ୟ ଏ, କାଁ କରମି ମୁଇଁ ଏଲେ କହ? ହେଁ, ବାଗୋ, ଠିଆ କେନ୍ତା ହେଇଛେ ଯେ ଦେଖ। ବାପରେ ରେ, ଅଫିସର ବଲବ। ହଁ, ପି ମରୁଛେ ଖାଲି। କାଟା? ହଁ, ବାନ୍ଧି ହେଇଛେ ବୋଲଛେ। ଆଜିର ଦିନେ ଗାସା ଗାଧେ ନୁହେଁ। ଇତାର ପାଦ୍ ଧୁଇ କରି ମୁଇଁ କାଣା ପାଏନ୍ ପିଇମି ଯେ ତୁମେ ହେଲେ କହ ତ? ଧୁ ବସି, ମାରିଦେମି ପୁରା, ମତେ ରାଗ କରେଇଦେଲା ନ, ଛି। ସାବିତ୍ରୀ କି ସାବିତ୍ରୀ ଦେଖେ ତ ମୁଇଁ ମାରି ମୁରା ଦେମି ରେ ବୁଆ। କାଁ ସେ ସାବିତ୍ରୀ ବ୍ରତ ମରିଯିମି ପଛେ। ତତେ ବ୍ରତ କରିକରି ବଞ୍ଚାବାର ଦରକାର ନାଇନ, ତୋର କଥା ଥି ମୁଇଁ ମରିଗଲି ନ ଏନ୍ତେ। ମତେ ଯମରାଜା ବାଟୁ ହିଁ ଉଠେଇ କରି ନେବା, ତୋର ବ୍ରତ ତୋର ନାଇଁ ଟାକେ ଲେଖା ଲାଗୁଛେ। ହେଲା ସିନେ ଯ, ଗାଧି ଗୁଧା କରି ଆଏବୁ ଯା। ଆସ। ଆଉ ହେ ଗୋଡ଼ କେ କିନି ଟିକେ ଭଲସେ ଧୁଇଥିବୁ ଯେ ହେଲେ କିନି ଟିକେ ସୁଆଁରି କରି ହେଲେ ମୁଡ଼େ ଦେମି। ପିଆଁ ତ ନାଇଁ ଲେକିନ୍। କାଟିକରି ଦଉଛେଁ, ଧୁଇ ଧୁଆ କରି ରଖିଥା ନିଜେ। ତୁଇ ଧୁଇ ଧୁଆ କରି ଆରାମସେ ସଫା ସୁତର କରି ରଖିଥା, ଆସଲେ ପୂଜା କରବୁ ନା ବା। ମୁଇଁ କହୁଥିଲି ଯେ ହେନ୍ତା କରମି ବୋଲି, ଲେକିନ୍ କାଁ କରମି, ସେ ରିଲ୍ସ ଗୁଟେ ବନାବାର ଅଛେ କିନି, ହେତୁର୍ ଲାଗି ହେଟା କରବାର କେ ପଡ଼ବା। ପାଣିନି ପ୍ରଜ୍ଞା ନେଟୱାର୍କ, ପାଣିନି ପ୍ରଜ୍ଞା ନେଟୱାର୍କ।